ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ଆପଣମାନକେ ମୋର ଆଉ ଗୋଟେ ଲଙ୍ଗ୍ ଭିଡ଼ିଓକେ ସ୍ୱାଗତ। ଏଇଟା ଗୋଟେ ମୁଇଁ ଆମର ବାବୁର ଲାଗି ଫାର୍ଷ୍ଟ କ୍ରାଏରୁ ଫାର୍ଷ୍ଟ ଟାଇମ୍ ଗୋଟେ ଡ୍ରେସ୍ ଅର୍ଡ଼ର କରିଦେଇଥିଲି, ଯେନ୍ଟାକି ଦୁଇ ପିସ୍ ବାହାରିଥିଲା। ଭଲ୍ ଲାଗଲା ଆକ୍ଚୁଆଲି, ପୁରା ମସ୍ତ ଲାଗୁଛେ। ଗୋଟେ ସ୍କାଏ କଲର୍ ଆଉ ଗୋଟେ ଲାଇଟ୍ କଲର୍ ଉପରେ, ଯେନ୍ଟାକି ଭଲ୍ ତ ଲାଗଲା, କପଡ଼ା ମସ୍ତ ଅଛେ। କାଣା କରୁଛ? ଦେଖା, ଦେଖ, କେନ୍ତା ଭଲ୍ ଲାଗୁଛେ କି ନି କହ। ସୁନ୍ଦରୀ ସୁନ୍ଦରୀ। ଏନ୍ତାଟା ଲାଇନିଂ ବାଲାଟା ମସ୍ତ ଲାଗ୍ସି ବୋ। ତୁଇ ଦେଖବୁ ହେଲେ ଏଇଟା, ଏ ଧନ, ଏ ମା। ତାରପରେ ଏଇଟା ତ ଥିଲା ବୁଧବାର ଦିନ, ଯେନ୍ଟାକି ଆଗରୁ କାଲି ତ ଗୁରୁବାର ଅଛେ ବୋଇଲେ ସବୁ କିଛି ପୂଜା ସାମାନ ରେଡ଼ି କରବାର୍ କେ ଅଛେ। ଏଇଟା ଧୁବଲଟା, ଆମଡାଲ ମାନେ ସବୁ ରେଡ଼ି କରି କରି ରଖୁଛନ୍। ଦେଖ, ଏଇଟା ମୁଇଁ ତ ଭିଡ଼ିଓ ବନଉଛେ। ତାରପରେ ଏଇଟା ଆମର୍ ପାଖେ, ତ ଆମର୍ ଘର୍ ପାଖେ ଏକା ଧାନ୍ ଚାଷ୍ କରାହେଇଥିଲା ଆମର୍, ତ ଧାନ୍ ବୁହି ହୁଏ ଇହାଦେ। ତାପରେ ଏମାନେ ଦେଖୁନ୍, ଧୁବଲଟା ଆଗ ତଲିକରି ରଖି ରୁଖା ସାରିଦେବେ। ଆରୁ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା ବୋଇଲେ ଗୋଟେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଭରା ବୁହିଲେ ଭଲ୍ ଲାଗ୍ସି। କାଲିକା ଖାଇ ଖୁଆ କରି ତ ବେଟବା ରେ। କାଏଁ ରହେବାର, କାଲକେ ବେଟଲେ ତ ଠିକ୍ ହେବା। ହେଟା ତ ଥରେ ଆଇବୁ ଯାହା, କାଁ କରବୁ କି 20 ଥର ଯାଉଥିବୁ କହ। ସମାନଟା ନା ତିନ୍ ଥର ଜହ ଆନବୁ। ବାବା। ମା, ମା, କାଣା ବନଉଛୁ? ପିଠା ବଲ୍। ଆମକେ ନିଛି। ଧର୍, ଧର୍। ଇ ବା। କିଏ ପକଡ଼ି ନି ପାରଲୁ? ପାଟ ପୁନିଆ ବସଲେ ସିନା ପକଡ଼ିବୁ। ଏ ଆ ଇଆଡ଼େ ବାବୁ। ଆଲେ, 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 ରୋଗଲା ଦେ। ଉତୁର, ଉତୁର। ଉତୁର, ଉତୁର। ଗୁରୁବାର ଦିନ ଆମର୍ ହେଇଥିଲା ଭୋଗ ଲଗାବାର୍ ଲାଗି ଦୁଧରା ପିଠା, ଖିରି, ସୁଜି କାକରା। ଦେଖୁନ୍, ପୁରାପୁରି ବଢ଼ିଆ ଲାଗୁଥିଲା ପୁରା। ତାରପରେ ଆମର୍ ଭାତ୍, ଅରୁଆ ଭାତ୍, ଯେନ୍ଟାକି ମିକ୍ସ ପନିର୍ ତରକାରୀ, ଭାଜି ଶାଗ୍, ଦାଏଲ୍, ଖଟା, ସେମି ଆଉ ହେଇଥିଲା ମୂଲା ଶାଗ୍। ଖୁରୀ ମାନକେ କହୁଛେ, ଯେ ଲାଷ୍ଟରେ ଖାଇବା, ସେ ହିଁ ଖାଇବା। ଧର୍, କାଣା କରୁଛୁ? ଆ ବୋଲ୍, ଆ ବୋଲ୍, ଆ ବୋଲ୍। ନାଇଁ, ଇଥିରେ ଇ ଗୀତ ଗୁଟେ ଦେମା। ଓ କି ଦୁଃଖ। ହେଟା ହେତ୍କି ନ, ଖାଲି 5 ସେକେଣ୍ଡ ନ ଗଲେ ଭଲ୍ ଲାଗ୍ବା। ଲଙ୍ଗ୍ ଭିଡ଼ିଓ ଗୁଟେ ଦେମି, 5 ମିନିଟ୍ର ଦେମି। ଏ ଉପରେ ଦିଅ, କାଣା ତମର ମୁହଁ ନି ଢାପି ହେଇଛି, ତମର ମୁହଁ ଦିଶବା। ଗୁଟେ ପାର୍ସଲ ଆସିଛେ ନା ଏଟିଆ। ଖୋଲି ଦେ ରେ ଟିଙ୍କୁର ରାମ। ଖୋଲିବୁ କା? 10ଟା ଦେବୁ କା? ହଁ ଗୋ, ଏଇଟା ଏଇ ବର୍ଷ ସବୁ ସାରମି ଥୋଡ଼ି ନା ଗାଏ। ହେ ପ୍ରିଣ୍ଟରଟା ଦେବୁ ହେଟା। ଏ ଟିକେ ହାତ ଭରାକେ ଟିକେ ହଲେଇ ଦେବ ରେ। କେତେଟା ଅଛି ରେ? ଏକ, ଦୁଇ, ତିନି। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଇଲେ ଗୁଟେ ଲାଇକ୍ କରିଦେବେ। ମୋର୍ ଭିଡ଼ିଓଟି ଏଇଠି ଏଣ୍ଡ କରୁଛି। ରହିଲି, ନମସ୍କାର, ଜୟ ଜଗନ୍ନାଥ।